ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆଗୋ ନଥ ପିନ୍ଧିକେ ମୋର୍ ଦେଖଲା ବେଲୁ, ଆଗୋ ନଥ ପିନ୍ଧିକେ ମୋର୍ ଦେଖଲା ବେଲୁ, ଆଗୋ ଲିଷ୍ଟି ମାଖିକେ ମୋର୍ ଦେଖଲା ବେଲୁ, ଏ ମୋର୍ ମନେ ଶୀତଲା ବନା। ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ। ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଶ୍ରୀକୃଷ୍ଣଂ କରୁଣଂ ଜଗଜ୍ଜନହିତଂ ରାଧାପତିକାମଶ୍ୟାମ ପ୍ରସନ୍ନବଦନଂ ବଂଶୀଧରମୋହନଂ। ଓ ଛେରେ ଗୋଲମରିଆ। ଭଳେ ଚନ୍ଦନରିନ୍ଦୁ ବିନ୍ଦୁ କର୍ଣ୍ଣେ ରସକୁଣ୍ଡଳଂ ବିଦ୍ୟାଙ୍ଗଭୂଷିତଂ ନଟବର ତ୍ରିଲୋକ୍ୟନାଥ ଭଜେ। ଆହା। ଓଁ ଖର୍ବଂ ଶୂଳତନୁଂ ଗଜେନ୍ଦ୍ରବଦନଗଳଂ ବଦନଂ ସୁନ୍ଦରଂ ପଶ୍ଚାଦମଧୁପ୍ୟଂ ବେଳ୍ବଦଂ ଗଣ୍ଡସ୍ଥଳଂ ଦନ୍ତାଘାତବିଦାରିଦୂରସିନ୍ଦୂରଂ ଶବାକାରଂ ବନ୍ଦେ ଶୈଳସୁତଂ ଗଣପତି ସିଦ୍ଧିପ୍ରଦଂ କାମଦଂ। ଆହା। ଓଁ କସ୍ତୁରୀ ତିଳକଂ ଲଲାଟପଟଳେ ବକ୍ଷସ୍ଥଳେ କୌସ୍ତୁଭଂ ନାସାଗ୍ରେ ନବମୁକ୍ତିକଂ କରତଳେ ବେଣୁକରେ କଙ୍କଣଂ ସର୍ବାଙ୍ଗେ ହରିଶ୍ଚନ୍ଦନଂ ସୁଲଳିତଂ କଣ୍ଠେ ଚ ମୁକ୍ତାବଳୀ ଗୋପସ୍ତ୍ରୀ ପରିବେଷ୍ଟିତଂ ଭଜତେ କୁଳଗୋପାଳ ଚୂଡ଼ାମଣି। ଆହା। ହରି ହେ ହେ ତାରେ ନାରେ ତାରେ ନାରେ ନାନା, ହେ ତାରେ ନାରେ ତାରେ ନାରେ ନାନା। ହେ ତାରେ ନାରେ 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 ନା। ହେ ତାରେ ନାରେ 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 ନା। ହେ ତାରେ ନାରେ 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 ନା, ତାରେ ନାରେ ନାରେ ନା ନା। ହେ ତାରେ ନାରେ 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 ନା ନା, ନାରେ ନା ନା, ନାରେ ନାରେ ନା। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାନା। ହରି ହେ ଜୟ ନାରାୟଣ ଦେବକୀ ସୁତ, ବନ୍ଦୀ ଘରେ ଜନ୍ମ ହେଲ ତୁମେ ତ। ଓହୋ, ପିତା ମାତା କୂଳେ ଥିଲା ଶାଙ୍କୁଳି। ଓହୋ, ପିତା ମାତା କୂଳେ ଥିଲା ଶାଙ୍କୁଳି। ଓହୋ, ତୁମ୍ଭର ମାୟାରେ ସବୁ ଗଲା ଫିଟି। ଆହେ ପ୍ରଭୁ ନାରାୟଣ, ଆହେ ପରମ ବ୍ରହ୍ମ ମୁକତି କାରଣ ଦୀନବନ୍ଧୁ, ଦୀନବନ୍ଧୁ ଯେ। ମୁକ୍ତି କରିଲ ମାତା ପିତା ଦୀନବନ୍ଧୁ ଯେ। ବାବୁରେ ତୁଫାନ, ଆର୍ କାଣା ହେଇଛେ? ଯେତେବେଲେ ଭଗବାନ ଜନ୍ମ ହେଲେ, ସେହି ମଥୁରାରୁ ଗୋପକେ ଯେତେବେଲେ ନେଲେ ବାଟେ କାଣା ହେଇଥିଲା? ବାବୁରେ, ଓହୋ, ମଥୁରାରୁ ଗୋପ ଯିବାର ବେଲେ 50 ପ୍ରହରୀ ଯେ ଜଗିଥିଲେ। ଓହୋ। ମଥୁରାରୁ ଗୋପ ଯିବାର ବେଲେ 50 ପ୍ରହରୀ ଯେ ଜଗିଥିଲେ। ଓହୋ, ତୁମ୍ଭରି ମାୟାରେ ନିଦ୍ରା ଯେ ଗଲେ। ଆରେ ଘାଟ ଗୁନ୍ଦାଲ, ଆରେ ଘାଟ ଗୁନ୍ଦାଲ। ଓହୋ, ତୁମ୍ଭରି ମାୟାରେ ନିଦ୍ରା ଯେ ଗଲେ। ଆନନ୍ଦେ ବସୁଦେବ ଗୋପେ ନେଲେ, ଆହେ ପ୍ରଭୁ ନାରାୟଣ। ବୋଲେ ଉଗ୍ରସେନ ନିସ୍ତରିଲି ପୁଣ ନାରାୟଣ, ନାରାୟଣ ଯେ। ମୋତେ ସାହା ହେବ ଭଗବାନ ନାରାୟଣ ଯେ। ବାବୁରେ, ସାର୍, କାଣା ହେଇଥିଲା? କାଣା ହେଇଥିଲା? ବାବୁ, ଓହୋ, ଉଗ୍ରସେନ ଯେ ଜଗିଥିଲେ ପଥ, ତୁମ୍ଭ ରୂପ ଦେଖି ଛାଡ଼ିଲେ ବାଟ। ଓହୋ, ଉଗ୍ରସେନ ଯେ ଜଗିଥିଲେ ପଥ, ତୁମ୍ଭ ରୂପ ଦେଖି ଛାଡ଼ିଲେ ବାଟ। ଓହୋ, ଆନନ୍ଦେ ବସୁଦେବ ଗୋପେ ନେଲେ। ଓହୋ, ଆନନ୍ଦେ ବସୁଦେବ ଗୋପେ ନେଲେ। ହେ ବିଜୁଳି କନ୍ୟା ପାଲଟି ଆଣିଲେ, ହେ ପ୍ରଭୁ ନାରାୟଣ। ଆରେ ହୀନ ମଣ୍ଠୁ ବୋଲେ ଗୁହାରି କରୁଛି ମାହେଶ୍ୱରୀ, ମାହେଶ୍ୱରୀ ଗୋ। ମୋତେ ସଭାରୁ କର ପାରି ମାହେଶ୍ୱରୀ ଗୋ। ବାବୁରେ, ଆର୍ କାଣା ହେଇଛେ? ବାବୁ, ଓହୋ, ଜଗତ ଜୀବନ ଯେ କରେ ଭକ୍ଷଣ, ତାକୁ ସେ କରେ ଭକ୍ଷଣ। ନାରାୟଣ ତାକୁ ସେ କରେ ଭକ୍ଷଣ। ତା ଉପରେ ବସି ଆହେ ନାରାୟଣ, ନାରାୟଣ, ନାରାୟଣ ଯେ। ତୁମେ ଦିଗ କରୁଛ ଭ୍ରମଣ ନାରାୟଣ ଯେ। ବାବୁରେ, ଜଗତ ଜୀବନ ମାନେ ହେଲେ ପବନ। ଆଚ୍ଛା। ପବନଙ୍କର ଐରି ହେଲେ ରେ ବାବୁ ସର୍ପ, ସର୍ପଙ୍କର ଐରି ହେଲେ ଯେ ଗରୁଡ଼। ଆଜି ସେ ଗରୁଡ଼ ପିଠିରେ ଭଗବାନ ବସିକରି ଆଚ୍ଛା। କାଣା କରସନ୍? ନିଜେ ବିରାଜମାନ କରୁଛନ୍। ନିଜେ ଦିଗ ଭ୍ରମଣ କରସନ୍ ରେ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଆର୍ କାଣା ହେଇଛେ? କାଣା ହେଇଛେ? ବାବୁରେ, ଇନକି ଯେନ୍ ଆସିଥିଲେ ଦୁଇଟା, ସେମାନେ କାଣା କାଣା ପହେଲା, କାଣା କାଣା କହେଲେ? ସେମାନେ? ହଁ। ନିଜର ତାଙ୍କର ପରିଚୟ ପତ୍ର ନିଜେ ଦେଇଛନ୍। ପରିଚୟ ପତ୍ର ନିଜେ ଦେଇଛନ୍। ହଁ। ତାହେଲେ ଆମେ? ଆମେ ବି କହେବାକେ ପଡବା। ଆମେ ବି କହେବାକେ ପଡବା। ହଁ, ହଁ। ବାବୁରେ, ପହେଲା କାହାକେ ଡାକଲେ ଆମର ଡାକଟା ଶୁନି ପାରବେ? ପହେଲା? ହଁ। ପହେଲା ମାକେ ଏକା ଡାକମା। ମା? ହଁ। ସେ ମାକେ ଡାକମା? ମାକେ ଡାକମା ପିଲା। ବାବୁରେ, କଥାରେ ଅଛେ, ମାର ଯେ ଖୁତକୁଣ୍ଡା ଆର୍ ବାପା ଯେ ସୁନାମୁଡ଼ା ବଲସନ୍। ଆଚ୍ଛା, ଆଚ୍ଛା। ସେ ମାକେ ଟିକେ ଡାକଲେ ସେ ଆମର ଡାକ ଶୁନବେ। ସତେ? ଜୁହାର କରୁଛେଁ ମା ମଙ୍ଗଳା ଗୋ, ମୁଡ଼ିଆ ମାରୁଛେଁ ମା ବୈଷ୍ଣୋ ଦେବୀ ମା। ଜୁହାର କରୁଛେଁ ମା ବନ ଦୁର୍ଗା ଗୋ, ମା ତୋର କରୁଣା କରିଥା, ମା ତୋର କୁଲେ ଧରିଥା। ଭକତି ଭାବରେ ଅର୍ଜୁନ ବାନ୍ଧିଲା। ବାବୁରେ, ମୁଇଁ ତ ସାରଥି ହେଲି ତା ରଥେ, ଏ ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେହି ହିମାଂଶୁ ଛତ୍ରିଆ ଆର୍ ଗୁଟେ କାଣା କହିଲେ ବଡ଼ମା ଯେ ଟିକେ ନାଇଁ ଜାନି ହେଲା। ତାଙ୍କରି ଜଳପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦେ ଗବାର। ବାବୁରେ, କାଣା ହେଇଛେ ଜାନିଛୁ? ହେଟା ମୋର୍ ଯଶୋଦା ମା। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, କିଏ ହେଟା? ଯଶୋଦା ମା। ସେ ମୋର୍ ଯଶୋଦା ମା ହେଟା। ବାବୁରେ, ଆର୍ କାଣା ହେଇଛେ? ତେଣୁ କରି ଆର୍ ଗୁଟେ ଭକ୍ତ କିଏ ଥିଲେ? ବିଜ୍ଞାନୀ କୈବର୍ତ୍ତ। ଆଁ? ବିଜ୍ଞାନୀ କୈବର୍ତ୍ତ ଥିଲେ। ବିଜ୍ଞାନୀ କୈବର୍ତ୍ତ। ହଁ। ବାବୁରେ, ଆଗୋ ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତ କହିଲା ମତେ କେଡ଼େ ଭାବ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତ କହିଲା ମତେ କେଡ଼େ ଭାବ। ଯେହୁଁ ପାଦ ଶିବ ବ୍ରହ୍ମା ନ ପାଇଲେ, ତା ଧୋଇ ପୋଛେ ମୋର ପାଦ। ବାବୁରେ, ପତିତ ଭକତ ବିଜ୍ଞାନୀ କୈବର୍ତ୍ତ କଲା ମତେ କେଡ଼େ ଭାବ। ଯେହୁଁ ପାଦ ଶିବ ବ୍ରହ୍ମା ନ ପାଇଲେ, ତା ଧୋଇ ପୋଛେ ମୋର ପାଦ। ଯେ କି ଯୁଗ ଯୁଗ ଧରିକି ଶିବ ବ୍ରହ୍ମା ତପସ୍ୟା କରିଥିଲେ, ଭଗବାନଙ୍କର ପାଦ ଚରଣକେ ଧୋଇ ନାଇଁ ପାଇଲେ। ବାବୁରେ, କିଏ ଧୋଇଥିଲେ? ଗୁଟେ ବିଜ୍ଞାନୀ କୈବର୍ତ୍ତ। କେଉଁ ଜାଗାରେ? ଯେତେବେଲେ ମିଥିଲାପୁରକେ ଶିବ ଧନୁ ଭାଙ୍ଗି ଯାଇଥିଲେ ରାମଚନ୍ଦ୍ର ଭଗବାନ, ସେହି ଗଙ୍ଗା କୂଳରେ ମନମୋହନ ସାନୁ ପାଦ ଯୁଡ଼ାକ କିଏ ଧୁଇଲେ? ବିଜ୍ଞାନୀ କୈବର୍ତ୍ତ। ଯେତେବେଲେ ପାଦକେ ଧୁଇଲେ, ଧୁଇଲେ, ଧୁଇଲେ ଆର୍ କାଣା କଲେ? ସେ ତାଙ୍କର ଭାବ ଭକ୍ତି ଦେଖିକରି ରାମଚନ୍ଦ୍ର ଭଗବାନ କାଁ କଲେ? ଗାମଛାକେ କାଢ଼ି ଆନଲେ ଆର୍ ଦୁଇ ଫାଲ କରି ଚିରି ଦେଲେ ରେ ବାବୁ। ଆଚ୍ଛା, ସେଟା କାହିଁ ଲାଗି ଚିରଲେ? ହଏ ରେ ଭୋକା, ତୁଇ ଯଦି ମତେ ଗୁଟେ ସାହାଯ୍ୟ କଲେ, ତତେ ପଏସା କି ଅନେକ ପ୍ରକାର ଜିନିଷ ମୁଇଁ ତତେ ଦେବାର କଥା, କିବା ସେ ଭଗବାନ ବି ତାହାକୁ ଦେବାର କଥା। ସେ ଧଏଲା ଗାମଛାକେ କାଁ ହେଲା ଯେ ଦୁଇ ଫାଲ କରି ଚିରି ଦେଇଥିଲେ? କାଣା କଲେ? ବାବୁରେ, ଆଗୋ ଫାଲେ କ ଧୀବର ମୁଣ୍ଡରେ ବାନ୍ଧିଲି ରେ, ଫାଲେ କ ଶୂନ୍ୟେ ଫିଙ୍ଗିଲି। ଫାଲେ କ ଧୀବର ମୁଣ୍ଡରେ ବାନ୍ଧିଲି ମୁଇଁ, ଫାଲେ କ ଶୂନ୍ୟେ ଫିଙ୍ଗିଲି। ବଡ଼ ଦେଉଳର ନୀଳ ଚକ୍ରେ ପତିତପାବନ ବାନା କଲି। ବାବୁରେ, ଟିକେ ରହିଯା। ଫାଲେ କ ଧୀବର ମୁଣ୍ଡରେ ବାନ୍ଧିଲି, ଫାଲେ କ ଶୂନ୍ୟେ ଫିଙ୍ଗିଲି। ବାବୁରେ, ଭଗବାନ ଯେନ୍ ଦୁଇ ଫାଲ କରି ଚିରି ଦେଇଥିଲେ ଗାମଛାକେ, କାଣା କଲେ? ଫାଲେ ଶୂନ୍ୟେ ଫିଙ୍ଗି ଦେଇଥିଲେ, ଆର୍ ଫାଲେ କ ଧୀବର ମୁଣ୍ଡରେ ବାନ୍ଧିଦେଲେ। ହେଲେ ଯେନ୍ ଶୂନ୍ୟେ ଫିଙ୍ଗି ଦେଇଥିଲେ, ସେଟା କାଣା ହେଇଥିଲା? ତ୍ରେତା ଯୁଗ ସରିଗଲା, ଦ୍ୱାପର ଯୁଗ ସରିଗଲା, ଶୂନ୍ୟେ ଘୁରି ଘୁରି ବୁଲୁଥିଲା ରେ ବାବୁ। ଯେତେବେଲେ ଆମର କଲି ଯୁଗକେ ଆସିଗଲା, ଏଛେନ୍ କେନେ ଅଛେ ସେ ଫାଲେ କ? ପୁରୀ ବଡ଼ ଦେଉଳରେ ବାନା ହେଇକିରି ଉଡୁଛେ। ପତିତ ପାବନ, ପତିତ ପାବନ। ପତି ମାନେ ହେଲେ ପାପୀ, ତ ପାବନ ମାନେ ହେଲେ ମୁକ୍ତି। ଆଜି ସେ ମୁକ୍ତି କରବାର ଲାଗି ପୁରୀ ବଡ଼ ଦେଉଳରେ ବାନା ହେଇକିରି ଫର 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 ଉଡୁଛେ ରେ ବାବୁ। ବିପିନ କହି ରେ ଭକ୍ତ ଭାବଗ୍ରାହୀ। ହେ ବିପିନ କହି ରେ ଭକ୍ତ ଭାବଗ୍ରାହୀ। ଆଜି ଦେଖନ୍ତି ସାରା ଜଗତେ ଭକ୍ତର କୈବର୍ତ୍ତ ଗାମୁଛା ଗୁଟେ। ବାବୁରେ, ସେହି ଗୁପ୍ତେଶ୍ୱରୀ ବାଗ, ହଁ। ଆର୍ ହୁସେନ ବାଗ, ଆଚ୍ଛା। କୃଷ୍ଣ କଳାରେ 20 କୋଟି ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଏକବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦ ଏକବାର। ଆର୍ ସେହି କମିଟି ଆଜ୍ଞା ମାନେ କୃଷ୍ଣ କଳାରେ 50 କୋଟି ମୁଦ୍ରା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଏକବାର। ହରି ବୋଲ। ତାଙ୍କ ସହପରିବାରକୁ ଭଲ ଭାବେ ରଖିଥାନ୍ତୁ, ବୋଲ ଆନନ୍ଦ ଏକବାର। ସବୁଦିନେ ଇ ହରି ଭକ୍ତି ଲାଗିଥାଉ, ବୋଲ ଆନନ୍ଦ ଏକବାର। ଆମର ରାଧା କୃଷ୍ଣ ରସେ ରସି ଯାନ୍ ଫସି ଯାନ୍, ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ। ଭାଜି ଶାଗ ମିର୍ଚା ଗୁଟେ, ଆଁଖ ମାରିଦେଲେ ମାଇଜି ଗୁଟେ। ଇ ପ୍ରସଙ୍ଗଟି କହେବେ ଆଜ୍ଞା। ବାବୁରେ, ଭାବିଆ ଆଉ ତିର୍ସା କୃଷ୍ଣ କଳାରେ 50 କୋଟି ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଏକବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଆର୍ କାଣା ହେଇଛେ? କାଣା ହେଇଛେ? ହେ, ତୋର ଗିୟର ଟିକେ ଚେଞ୍ଜ କର। ଇଥିରେ ନ ଗଲେ ଭଲ ନାଇଁ ହୁଏ। ହେ ମୁଇଁ ବନମାଲି, ମୁଇଁ ବନମାଲି। ହେ ରାଧା ପ୍ରେମ ଗଲି ନ ଭୁଲି। ବାବୁରେ, ଆମର ଲଭଲି ଚ୍ୟାନେଲ ବାଲା ଏକା ଯାହା କରୁଛେ। ଏ ମୁଇଁ ବନମାଲି, ମୁଇଁ ବନମାଲି। ହେ ରାଧା ପ୍ରେମ ଗଲି ନ ଭୁଲି। ରେ ମୁଇଁ ବନମାଲି, ମୁଇଁ ବନମାଲି। ଗୋପୀ ପ୍ରେମ ଗଲି ନ ଭୁଲି। ବାହାରେ ବାଘୁଟି ମୁଣ୍ଡରେ କିରଟି, ବାହାରେ ବାଘୁଟି ମୁଣ୍ଡରେ କିରଟି, ହେ ଦେଖି ଗୋପୀ ଯିବେ ଭୁଲି ରେ ମୁଇଁ ବନମାଲି। ଇ ରାଧା ପ୍ରେମେ ଗଲି ନ ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ହେ ରାଧା ପ୍ରେମେ ଗଲି ନ ଭୁଲି। ଏ ଭକୁଆ, ମତେ କାଁ ମାଇଜି ଭାବଲୁ କି ଲେଡିଜ ଭାବୁଛୁ? ଭକୁଆ, ହେମାନକେ ହେନ୍ତା କରବୁ। କାହାକେ? ହେମାନକେ। ଭକୁଆ ନାଇଁ ତ ସମାନଟା ବେ। ବାବୁରେ, ଆର୍ କାଣା ହେଇଛେ? ଏ ବସୁଦେବ ପିତା ଦେବକୀ ମୋର୍ ମାତା, ବନ୍ଦୀ ଘରେ ଜନମ ହେଲି। ଜନମ କରି ମତେ ଗୋପକୁ ପେଶିଲେ, ମାତା ଗଲେ ମନ ଭୁଲି। ଏ ବସୁଦେବ ପିତା ଦେବକୀ ମୋର୍ ମାତା, ବନ୍ଦୀ ଘରେ ଜନମ ହେଲି। ଜନମ କରି ମତେ ଗୋପକୁ ପେଶିଲେ, ମାତା ଗଲେ। କେଡ଼େ ତାଙ୍କର ଭାଗ୍ୟ ଥିଲା ହେ ଦୈବ, କେଡ଼େ ତାଙ୍କର ଭାଗ୍ୟ ଥିଲା ହେ ଦୈବ। ମାତା ଭାବ ପୁତ୍ର ପୁତ୍ର ବୋଲି ରେ ମୁଇଁ ବନମାଲି। ଇ ରାଧା ପ୍ରେମେ ଗଲି ନ ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ଗୋପୀ ପ୍ରେମେ ଗଲି ନ ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ରାଧା ପ୍ରେମେ ଗଲି ନା ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ଗୋପୀ ପ୍ରେମେ ଗଲି ନା ଭୁଲି। ବାରେ ବାଘୁଟି ମୁଣ୍ଡରେ କିରଟି, ବାରେ ବାଘୁଟି ମୁଣ୍ଡରେ କିରଟି। ହେ ଦେଖି ଗୋପୀ ଯିବେ ରସି ରେ, ମୁଇଁ ବନମାଲି। ବାବୁରେ, ହେ ରାଧା ପ୍ରେମେ ଗଲି ନା ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ରାଧା ପ୍ରେମେ ଗଲି ନା ଭୁଲି। ବାବୁରେ, ଆର୍ କାଣା ହେଇଛେ? ଆଗୋ କେଡ଼େ କଷ୍ଟେ ମାତା ଜନମ କରିଥିଲେ, ନ ପାଇଲା ପୁତ୍ର ଭାବ। ସାରା ସୃଷ୍ଟିକେ ଯେ ପାଳନ କରୁଛି, ସେ ତ ଜଗତ ଈଶ୍ୱର। କେଡ଼େ କଷ୍ଟେ ମାତା ଜନମ କରିଥିଲେ, ନ ପାଇଲା ପୁତ୍ର ଭାବ। ସାରା ସୃଷ୍ଟିକେ ଯେ ପାଳନ କରୁଛି, ସେ ତ ଜଗତ ଈଶ୍ୱର। ଆଏ ମାୟାଧର ମଣ୍ଟୁ ଯୁଡ଼େ କର, ଆଏ ମାୟାଧର ମଣ୍ଟୁ ଯୁଡ଼େ କର। ଗୀତା ଲେଖିଅଛେ ଭାଲି ଭାଲି ରେ, ମୁଇଁ ବନମାଲି। ରାଧା ପ୍ରେମେ ଗଲି ନା ଭୁଲି। ଏ ମୁଇଁ ବନମାଲି, ମୁଇଁ ବନମାଲି। ହେ ପତି ପ୍ରେମେ ଗଲି ନା ଭୁଲି। ବାବୁରେ, ଆର୍ ଗୁଟେ କଥା, ଗାଇ ଗାଇ କରି ଗାହକ, ଆର୍ ବାହି ବାହି କରି ବାହକ ବୋଲସନ୍। ବାବୁରେ, ଇଟା କାଁ ଯୁଗ? କଲିଆର ଯୁଗ। ଆଁ? ଇ କଲିକେ ଛାଡ଼ି ଦେ, ଖାଲି ଯୁଗକେ ଧରବୁ। ଯୁଗି କରି ଯଦି ନାଇଁ ଚାଲଲୁ, ତୁଇ ଅଧା ଦିନେ ସରିଯିବୁ ରେ ବାବୁ। ବାବୁରେ, ସେହି ବିକାଶ ବାଗ କୃଷ୍ଣ କଳାରେ 10 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। ଆଚ୍ଛା, ଆଚ୍ଛା, 20 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦ କବାର। ବାବୁରେ, ଇଟା ହେଲା କଲିଆର ଯୁଗ। ଯଦି ଯୁଗି କରି ଚାଲବୁ ତ ଭଲ କଥା। ବାବୁରେ, ସେହି ରୁକ୍ଷମଣି ମାଝୀ ବାବୁ କୃଷ୍ଣ କଳାରେ 50 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦ କବାର। 50 ଟଙ୍କା ବଦଳରେ ସେହି ହରି ଭଗବାନ ତାହାକୁ 50,000 ଦିଅନ୍ତୁ, ବୋଲ ଆନନ୍ଦ କବାର। ବାବୁରେ, ସେହି ବର୍ଷା ଏବଂ କୁନୁ କୃଷ୍ଣ କଳାରେ 20 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। କୃଷ୍ଣା, ସେଇ କୃଷ୍ଣା କୃଷ୍ଣ କଳାରେ 20 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। ହରି ବୋଲ। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦ କବାର। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ, ବୋଲ ଆନନ୍ଦ କବାର। ହରି ବୋଲ। ବାବୁରେ, ଆର୍ କାଣା ହେଇଛେ? ବାବୁରେ, ଇଟା କଲିଆର ଯୁଗ। ଇ କଲିକେ ଯୁଗି କରି ଚାଲବୁ ତ ଭଲ କଥା। ଆରେ ନାଇଁ ଯୁଗଲୁ ବଲେ ତୁଇ ଅଧା ଦିନେ ବି ସରି ଯିବୁ ରେ ବାବୁ। ଆଚ୍ଛା। ଏ ମିଛ ମାୟାଟା ଦୁଇ ଦିନିଆରେ, ବୁଝି ନାଇଁ ପାରୁ ମନୁଆ। ବାବୁରେ, ଆମେ ଇନକେ କାହିଁ ଆସିଛା? ଏଇ ଜାଗାକେ। ହଁ। କୁନୁଆ, ବାବୁରେ, ଆମେ ଇଟା ଇନକେ କେତେ ଦିନ ଲାଗି? 4 ଦିନ ଲାଗି ରେ ବାବୁ। 4 ଦିନ ଲାଗି। ଆମେ ବଜାର ସରିଗଲା ଯେନ୍ତା ଘରକେ ଫିରି ଯାଏସାଁ, ହେନ୍ତା ଆମରଟା ଯଦି ସରିଯିବା, ଆର୍ କିହେ ବି ରଖି ନାଇଁ ପାରନ୍। କେନକେ ଯିମା? ସିଧା ଦବଡ଼ି ଦବଡ଼ି ପଲାମା ଉପରକେ ରେ ବାବୁ। ବାବୁରେ, ହେ ମିଛ ମାୟାଟା ଦୁଇ ଦିନିଆରେ, ବୁଝି ନାଇଁ ପାରୁ ମନୁଆ। ବାବୁରେ, ହେ ଦିନା ଚାର କର ସଭେ କୁନୁଆରେ, ବୁଝି ନାଇଁ ପାରୁ ମନୁଆ। ବାବୁରେ, କେତେ ଦିନର କୁନୁଆ? ବାବୁରେ, କୁଇଲି କାଁ ବୋଲୁଛେ? କାଉ ମରିଗଲା, କୁଇଲି କାଁ ବୋଲୁଛେ ଜାନଛୁ? ମୁଇଁ ହେତିକାର ରଜା କନିଆରେ, ବୁଝି ନାଇଁ ପାରୁ ମନୁଆ। ବାବୁରେ, ହେ ମିଛ ମାୟାଟା ଦୁଇ ଦିନିଆରେ, ବୁଝି ନାଇଁ ପାରୁ ମନୁଆ। ଦିନା ଚାରେ କରିଟା କୁନୁଆରେ, ବୁଝି ନାଇଁ ପାରୁ ମନୁଆ। କାଉ ମରିଗଲେ କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରିଗଲେ କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ ଗୋ, କୁଇଲି ବୋଲୁଛେ। ଏ ମୁଇଁ ହେତିକା ରଜାର କନିଆରେ, ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ସଭେ କୁନୁଆରେ, ଭାବି ନାଇଁ ପାରୁ ମନୁଆ। ଏ ଦିନା ଚାରେ କରିଟା କୁନୁଆରେ, ବୁଝି ନାଇଁ ପାରୁ ମନୁଆ। ବାବୁରେ, ସେ 4 ଦିନ କହେଲା କିଏ? ଶିଶୁ ଅବସ୍ଥା ଏବଂ ଯୁବା ଅବସ୍ଥା ଏବଂ ବୃଦ୍ଧା ଅବସ୍ଥା ଏବଂ ବାଳକ ଅବସ୍ଥା। ଇ 4 ଦିନକ ଯଦି ସରିଗଲେ, ଆମେ କେନକେ ଯିମା? ଯେନୁ ଆସିଛାଁ ସେନକେ ଦବଡ଼ି ଦବଡ଼ି ପଲାମା ରେ ବାବୁ। ତେଣୁକରି ପଶ୍ଚିମ ଓଡ଼ିଶା ଗଙ୍ଗାଧର ମେହେର ପଦେ ଲେଖିଲେ। କାଁ ବୋଇଲେ ଜାନିଛୁ? ଆଗୋ ରହିବ ନାହିଁଟି ରହିବ କେହି ଏ ଭବ ଭୂମି ରଙ୍ଗ ତଳେ। ଆଗୋ ନିଜ ନିଜ ଅଭିନୟ ଛାଡ଼ିଣ ବାହୁଡ଼ିବେ କାଳ ବଳେ। ବାବୁରେ, ରହିବେ ନାହିଁଟି ରହିବେ କେହି ଏ ଭବ ଭୂମି ରଙ୍ଗ ତଳେ। ନିଜ ନିଜ ଅଭିନୟ ଛାଡ଼ିଣ ବାହୁଡ଼ିବେ କାଳ ବଳେ। ବାବୁରେ, ମାତାଙ୍କର ଗର୍ଭରେ ପୁତ୍ରମାନେ ଥିଲେ କାଁ ବୋଲୁଥିସନ୍? ହେ ହରି ଭଗବାନ, ମତେ ମର୍ତ୍ତ୍ୟମଣ୍ଡଳକେ ଠେଲି ଦିଅ ପ୍ରଭୁ, ମୁଇଁ ତୁମର ନାଁ ସଦାବେଲେ ଗାଉଥିମି, ସଦାବେଲେ ତୁମର ନାଁ ଧରୁଥିମି ବଲସନ୍। ହେଲେ ଇ ମର୍ତ୍ତ୍ୟମଣ୍ଡଳରେ ଜନ୍ମ ହେଲେ କେନ୍ତା ହେସି? ମାତୃଗର୍ଭ ଜ୍ଞାନ ଭୁଲି ଗଲୁ, ମନ ଭୁଲି ଗଲୁ, ମନ ଭୁଲି ଗଲୁ। ମାତୃଗର୍ଭ ଜ୍ଞାନ ଭୁଲି ଗଲୁ, ମନ ଭୁଲି ଗଲୁ, ମନ ଭୁଲି ଗଲୁ ମନ। ଏବେ ଦେଖଉଛୁ ଜ୍ଞାନୀ ପନିଆରେ, ବୁଝି ନାଇଁ ପାରୁ ମନୁଆ। ଦିନ ଚାରେ କରିଟା କୁନୁଆରେ, ବୁଝି ନାଇଁ ପାରୁ ମନୁଆ। କାଉ ମରି ଗଲେ କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। ବୋଲୁଛେ ଗୋ କୁଇଲି ବୋଲୁଛେ। ଏ ମୁଇଁ ହେତିକା ରଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ସବେ କୁନୁଆ ଗା, ବୁଝି ନାଇଁ ପାରୁ ମନୁଆ। ବାବୁରେ, ଆର୍ କାଣା ହେଇଛେ? ତେଣୁକରି ଜଗନ୍ନାଥ ଦାସ ପଦେ ଲେଖିଲେ ଶ୍ରୀମଦ୍ ଭାଗବତରେ। କାଁ ବୋଲି? ଆଗୋ ଭାବକୁ ନିକଟ ଭାବକୁ ଦୂର, ବାବୁରେ ଭାବର ସିନା ଠାକୁର। ଭାବିଲା ଲୋକକୁ ଯାଇ ପଚାର ଯେ, ହେ ମଥୁରାଟି କେତେ ଦୂର। ବାବୁରେ, ଭାବକୁ ନିକଟ କେନ୍ଟା, ଅଭାବକୁ ଦୂର କେନ୍ଟା କହିଦେମା। ବାବୁରେ, ଯେତେବେଲେ ସୁବାହୁ ବନରେ ମୃଗୁଣୀକେ ବିପତ୍ତି ପଡ଼ିଥିଲା, ସେତେବେଲେ ହେ ହରି ଭଗବାନ, ମତେ ରକ୍ଷା କର। ଆଜି ମତେ ଶବର କବଜାରେ ପଡ଼ିକିରି ମତେ ମାରିଦେବା ବୋଲୁଥିଲା ରେ ବାବୁ। ବାବୁରେ, ଆଗୋ ଯେତେବେଲେ ମୃଗୁଣୀକୁ ଗୋ ବିପତ୍ତି ପଡ଼ିଲା, ରକ୍ଷା କର, ରକ୍ଷା କର ଗୋ, ଆହେ ନନ୍ଦ ବଳା। ଯେତେବେଲେ ମୃଗୁଣୀକୁ ଗୋ ବିପତ୍ତି ପଡ଼ିଲା, ମତେ ରକ୍ଷା କର, ରକ୍ଷା କର, ଆହେ ନନ୍ଦ ବଳା। ବାବୁରେ, ମୃଗୁଣୀକେ କେନେ ବିପତ୍ତି ପଡ଼ିଥିଲା? ସୁବାହୁ ବନରେ ବିପତ୍ତି ପଡ଼ିଥିଲା ରେ ବାବୁ। ସେ ସୁବାହୁ ବନରେ କାଁ ବିପତ୍ତି ପଡ଼ିଥିଲା? ସେହି ଶବର କବଜାରେ ପଡ଼ି ଯାଇଥିଲା। କେନ୍ତା କରି ସେ ତାକେ ମାରମି ବୋଲିକିରି ସେ ଶବର ଜଗିଥିଲା ରେ ବାବୁ। ସେ କେଡ଼େ ଉପାୟ କରିଥିଲା? ଗୁଟେ ଫାଲେ ଜାଲ ଟାନି ଦେଇଛେ, ଆର୍ ଗୁଟେ ଫାଲେ ନିଆଁ ଜାଲି ଦେଇଛେ, ଆର୍ ଗୁଟେ ଫାଲେ ଫାସ ବସେଇଛେ, ଆର୍ ଗୁଟେ ଫାଲେ କୁକୁରକେ ଜୁଗେଇ ଦେଇକିରି, ଆର୍ ଗୁଟେ ଫାଲେ ତାମାନେ ଜୁଗିଛେ ରେ ବାବୁ। ହେତକେ ସେ ମୃଗୁଣୀ କାଣା ବୋଇଲେ, କେନ୍ ବାଟେ ଯିମି ଆରୁ ମୁଇଁ ମୋର୍ ଛୁଆ ମନକେ ବଚାମି ବୋଇଲା। ସେନୁ କାଣା ବୋଇଲେ, ହେ ହରି ଭଗବାନ, ମତେ ମାରଲେ ମାରି ଦଉ, ହେଲେ ଗୁଟେ କଥା ଅଛେ ବୋଇଲେ। କାଁ କଥା ବୋଇଲେ, ଇ ମୋର୍ ପଛେ ପଛେ ଆସୁଛନ୍ତି ଗୋ ଦୁଇଟି ନନ୍ଦନ। ରକ୍ଷା କର, ରକ୍ଷା କର, ଆହେ ଭଗବାନ। ରକ୍ଷା କର, ରକ୍ଷା କର, ଆହେ ଭଗବାନ। ବାବୁରେ, ଯେନ୍ ମା 10 ଦିନ 10 ମାସ ଗର୍ଭରେ ଧରିଥିବା, ସେ ମାର୍ ଆଗେ ସେ ଛୁଆକେ ମାରିଦେଲେ, ସେ ମାର୍ ଜୀବନ କେନ୍ତା ଲାଗବା? ସେନୁ ହେ ହରି ଭଗବାନ, ମତେ ମାରଲେ ମାରି ଦଉ, କିନ୍ତୁ ମୋର ଦୁଇଟା ଛୁଆକେ ନାଇଁ ମାରୁ ବୋଲିକରି କହିଲେ ରେ ବାବୁ। କିଏ କହେଲା? ସେହି ମୃଗୁଣୀ। ବାବୁରେ, ସୁବାହୁ ବନୁ ବୈକୁଣ୍ଠ କେତେ ଦୂର? ସହସ୍ରେ ଯୋଜନ। ସେହି ବୈକୁଣ୍ଠପୁରରେ ଭଗବାନ ଥିଲେ। ସୁବାହୁ ବନୁ ବୈକୁଣ୍ଠ ସହସ୍ରେ ଯୋଜନ। ବାବୁ ରେ। ସୁବାହୁ ବନୁ ବୈକୁଣ୍ଠ କେତେ ଦୂରତା, ସହସ୍ରେ ଯୋଜନ, ସେ ସହସ୍ରେ ଯୋଜନ ଆସିକରି ମୃଗୁଣୀକେ ରକ୍ଷା କରିଥିଲେ ରେ ବାବୁ। ଇଟା ହେଲା ଏ ଭାବକୁ ନିକଟ ରେ ବାବୁ। ଯାର ଭାବ ଥିସି, ଯାର ଭକ୍ତି ଥିସି, ହେଟା ଯାହାକରି ଭଗବାନ ମହାପ୍ରଭୁ ବି ଶୁନି ପାରସନ୍। ଆର୍ ଯାର ଭାବ ଭକ୍ତି ନାଇଁ ନ, ହଜାର ହଜାର ନଡ଼ିଆ ହେନେ ପିଟିଲେ ବି କେତେବେଲେ ବି ନାଇଁ ଶୁନନ୍ ରେ ବାବୁ। ବାବୁରେ, ଆର୍ କାଣା ହେଇଛେ? ଭଗବାନ କାଣା, ଯେତେବେଲେ ଗୋପୀମାନେ ଇନକେ ଆସିଥିଲେ, ଆମେ ତ ଇନେ ବୁଝଉଥିଲେ ନାଇଁ ହେଇପାରେ, ସକାଲ ପାଇଯିବା। ବାବୁରେ, ଆଗକେ ଯିବାକେ ପଡବା। ତ ଇନେ ଗୋପୀମାନେ ଆସିଥିଲେ, କାଣା କହିକିରି ଗଲେ? ତାଙ୍କର ନାଁ କହିଛନ୍। ଆମେ ବି କହେମା। ଆମେ ବି କହେମା। ହଁ। ଆମର୍ ନାଁ କାଁ କହେମା ବୋ? କେନ୍ତା? ହେଟା ମାହାଜି ମାନେ ସିନା ତାଙ୍କର୍ ନାଁରେ ପାଁ ରୁକି କଲେ ଭକୁଆ। ଆମେ ମୁନୁଷ ପିଲା ବି ହେନେ ପାଁ ରୁକାବୁ କାଏଁ? ନାଇଁ ରେ ବାବୁ, ହେଟା ପାଁ ରୁକା ସାଙ୍ଗେ ନାଇଁ ସେ। କାଣା ସେ? ଯେହେତୁ ଆମେ କିଏ ବୋଲି ଚିହ୍ନବାର ଅଛେ। ଆଚ୍ଛା, ଆଚ୍ଛା। ହଉ, ତୋର ଗିୟର ଚେଞ୍ଜ କର। ବାବୁ, ତୋର ସାନଟାକେ ଧର। ବାବୁରେ, ଶ୍ରୀ ଅକ୍ଷରେ ସତ୍ୟ ଯୁଗେ ନୃସିଂହ ଅବତାରେ ମୁଇଁ, ନୃସିଂହ ଅବତାରେ। ମ୍ୟାନେଜର, ଚାହା ଟିକେ ଆନବ କାଏଁ? ଶ୍ରୀ ଅକ୍ଷରେ ସତ୍ୟ ଯୁଗେ ନୃସିଂହ ଅବତାରେ ମୁଇଁ, ନୃସିଂହ ଅବତାରେ। ପ୍ରହ୍ଲାଦକୁ ତାରିଲି ହିରଣ୍ୟ ବିଦାରେ। ଶ୍ରୀ ସତ୍ୟରେ ରେ ପିଲା, ଶ୍ରୀ ସତ୍ୟରେ। ଆହା ଭକ୍ତ ମନ ବାଞ୍ଛା ପୂର୍ଣ୍ଣ କରେ, ଆହା ଭକ୍ତ ମନ ବାଞ୍ଛା ପୂର୍ଣ୍ଣ କରେ ଯେ। ଶ୍ରୀ ସତ୍ୟରେ ରେ ବାବୁ, ଶ୍ରୀ ସତ୍ୟରେ। ବାବୁରେ, ସତ୍ୟ ଗଲେ କେନ୍ ଯୁଗ ଆସିଯିବା? ତ୍ରେତୟା ଯୁଗ। ଶ୍ରୀ ଗଲେ କାଣା ଆସିଯିବା? କୃ ଆସିଯିବା। କୃ ଅକ୍ଷରେ କଳ୍ପତରୁ ତ୍ରେତା ଯୁଗେ ଜାନ ମୁଇଁ, ତ୍ରେତା ଯୁଗେ ଜାନ। ବାବୁରେ, ଧନଞ୍ଜୟ ଆର୍ ପୃଥ୍ୱୀରାଜ କୃଷ୍ଣ କଳାରେ 20 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଗବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହୋ, ବୋଲ ଆନନ୍ଦ ଗବାର। ବାବୁରେ, ଶ୍ରୀ ଗଲା, ଶ୍ରୀ ଗଲା, ଏଛେନ୍ ଆସିଯିବା କୃ, ଶ୍ରୀକୃଷ୍ଣ, ଏଛେନ୍ ଆସିଯିବା କୃ। କୃ ଅକ୍ଷରେ କଳ୍ପତରୁ ତ୍ରେତା ଯୁଗେ ଜାନ ମୁଇଁ, ତ୍ରେତା ଯୁଗେ ଜାନ। କୃ ଅକ୍ଷରେ କଳ୍ପତରୁ ତ୍ରେତା ଯୁଗେ ଜାନ ମୁଇଁ, ତ୍ରେତା ଯୁଗେ ଜାନ। ସୀତା ଚୋରି ହୋଇଯିବାରୁ ବଧିଛି ରାବଣ ଯେ। ସୀତା ଚୋରି କରିବାରୁ ବଧିଲି ରାବଣ ଯେ। ତ୍ରେତୟାରେ ରେ ବାବୁ, ତ୍ରେତୟାରେ। ଜନମିଲି ଦଶରଥ ଘରେ, ଆହା ଜନମିଲି କୌଶଲ୍ୟା ଗର୍ଭରେ ଯେ। ତ୍ରେତୟାରେ ରେ ପିଲା, ତ୍ରେତୟାରେ। ବାବୁରେ, ସତ୍ୟ ଗଲା, ତ୍ରେତୟା ଗଲା। ଏଛେନ୍ କାଣା ଆସବା? ଦ୍ୱାପର ଯୁଗ। ବାବୁରେ, ଶ୍ରୀ ଗଲା, କୃ ଗଲା, ଏଛେନ୍ ଆସିଯିବା ସ୍ନ। ସ୍ନ ଅକ୍ଷରେ ସ୍ୱର୍ଣ୍ଣ ମୋହି ରାଧା ପାଇଁ ଜାଣ ମୁଇଁ। ରାଧା ପାଇଁ ଜାଣ। ସ୍ନ ଅକ୍ଷରେ ସ୍ୱର୍ଣ୍ଣ ମୋହି ରାଧା ପାଇଁ ଜାଣ ମୁଇଁ। ମ୍ୟାନେଜର ଜହ ଖାଇବାକେ ଦେଲେ କିନି ଇଟା, ହେଥିଲାଗି ସବୁ ଯାକ ଝୁମରି ପଡୁଛନ୍। ସ୍ନ ଅକ୍ଷରେ ସ୍ୱର୍ଣ୍ଣ ମୋହି ରାଧା ପାଇଁ ଜାଣ ମୁଇଁ, ରାଧା ପାଇଁ ଜାଣ। ଆହା ରଙ୍ଗା ଅବତାର ଧରି ମର୍ତ୍ତ୍ୟରେ ଜନମ ଯେ। ଆହା ରଙ୍ଗା ଅବତାର ଧରି ମର୍ତ୍ତ୍ୟରେ ଜନମ ଯେ। ଦ୍ୱାପରରେ ରେ ପିଲା, ଦ୍ୱାପରରେ। ଆହା ଜନମିଲି ଦେବକୀ ଗର୍ଭରେ ହେ। ଆହା ଜନମିଲି ବସୁଦେବ ଘରେ ଯେ। ଦ୍ୱାପରରେ ହେ ହରି, ଦ୍ୱାପରରେ। ବାବୁରେ, ଇଟା କାଣା କରବାକେ ପଡବା? ସମ୍ପୂର୍ଣ୍ଣ କରାଯିବା। ସମ୍ପୂର୍ଣ୍ଣ କର୍ମା। ଶ୍ରୀକୃଷ୍ଣ ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ଯେ। ଶୁଣ ଦେଇ ମନ। ଶ୍ରୀକୃଷ୍ଣ ତିନି ଅକ୍ଷର ହୋଇଲା ସମ୍ପୂର୍ଣ୍ଣ ହେ। ଶୁଣ ଦେଇ ମନ। ହ୍ଲିଂ କ୍ଲିଂ ଶ୍ରୀଂ ମନ୍ତ୍ରକୁ କରି ଉଚ୍ଚାରଣ ଯେ। ଲେଖା ଗୀତ ହେ ହରି, ଲେଖା ଗୀତ। ଆହା କୁମ୍ଭାର ମୁଣ୍ଡାରେ ଘର ନାଁଟା ସୁଶାନ୍ତ ଯେ। ଆହା କୁମ୍ଭାର ମୁଣ୍ଡାରେ ଘର ନାଁଟା ସୁଶାନ୍ତ ଯେ। ଲେଖେ ଗୀତ ହେ ପିଲା, ଲେଖେ ଗୀତ। ବାବୁରେ, କାଏଁ ନା? ସିଦ୍ଧାନ୍ତ ଦି। ବାବୁରେ, ସେହି ସିଦ୍ଧାନ୍ତ ବାବୁକୁ ସରସ୍ୱତୀ, ସେହି ଗଣେଶ ଭଲ ଭାବରେ ବିଦ୍ୟା ଦାନ କରନ୍ତୁ ବୋଲ ଆନନ୍ଦେ କବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦେ କବାର। ବାବୁରେ, ଆର୍ ଗୁଟେ ବଢ଼ିଆ କଥାଟେ। ସେ ବାବୁ ବିହା ହେଲା ବଲକେ ନେଇ, ଗୁଟେ ସୁନ୍ଦରୀ ଟୁକେଲଟେ ଆନତ ବୋଲ ଆନନ୍ଦେ କବାର। କେଡ଼େ ଆଶୀର୍ବାଦ ଦଉଛୁ ରେ ବା କୃଷ୍ଣ। ବାବୁରେ, ଆର୍ କାଣା ହେଇଛେ? ଗୁଟେ କଥା, ଆର୍ କାଣା ହେଲା ଜାନିଛୁ? ହରି ହେ ଜୟ ଲଲିଲଇ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନ କାଳୀ। ଆରେ ଘାଟ ଗୁଦାଲ, ଘାଟ ଗୁଦାଲ। ଓହୋ ଜୟ ଲଲିଲଇ କ୍ଷଣ ମୁରାରୀ, ଜୟ ଜୟ ବେଣୁ ବାଦନ କାଳୀ। ଓହୋ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର, ଓହୋ ଜୟ ଶ୍ରୀକୃଷ୍ଣ ଜୟ ଦାମୋଦର। ଜୟ ଘନଶ୍ୟାମ ନନ୍ଦ କୁମାର ଯେ ତବ ପାଦେ ରହୁ ଚିତ୍ତ। ଏହି ଆଜ୍ଞା ହେଉ ନିଶ୍ଚିନ୍ତରେ ରହୁ ଦୀନବନ୍ଧୁ, ଦୀନବନ୍ଧୁ ଯେ। ହରି ହେ କହିବି ତବ ଚରିତ୍ର ଦୀନବନ୍ଧୁ ଯେ। ବାବୁରେ। ହେଇଛେ? ଓହୋ, ଶୁକଦେବଙ୍କୁ ପରୀକ୍ଷିତ ପୁଛି, କେମନ୍ତ ପ୍ରକାରେ ଯଶୋଦା ବଛି। ଓହୋ, ରାଧିକା ସହିତେ ପ୍ରଥମ କେଳି। ଓହୋ, ରାଧିକା ସହିତେ ପ୍ରଥମ କେଳି। ଆରେ ମତେ ବୁଝାଇ କହିବ ଶଙ୍କୁନି ଯେ ଶୁଣି କୃତ୍ୟ। ଧନ୍ୟ ନର ସାଇଁ, ଶୁଣ ମନ ଦେଇ ନର ସାଇଁ, ନର ସାଇଁ ହେ। ଆଜି କହିବି କୃଷ୍ଣ ଚରିତ୍ର ନର ସାଇଁ ଯେ। ବାବୁରେ, ଲଭଲି, ବବଲି, ଶମ୍ଭୁ, ସେମାନେ କୃଷ୍ଣ କଳାରେ କେତେ ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ କବାର। ତାଙ୍କରି ଚଲାପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦ କବାର। ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ, ବୋଲ ଆନନ୍ଦ କବାର। ତାଙ୍କର ସହ ପରିବାରକୁ ମା ବୈଷ୍ଣୋ ଦେବୀ ଘୋଡ଼େଇ ରଖିଥାନ୍ତୁ, ବୋଲ ଆନନ୍ଦ କବାର। ବାବୁରେ, ଆର୍ କାଣା ହେଇଛେ? ଆଜି ମୁଇଁ ସେ ମୋର୍ ରାଧା ମାଇକେ ଆଜି ସେ ଯମୁନା କୂଳରେ ଦେଖିଛେଁ। କେନ୍ଠାନେ ଦେଖିଛୁ? ହେ ନଦ୍ ଘାଟକେ ଯାଇଥିଲୁ କାଏଁ ଯେ? ହଁ, ଆଜି ହେ ମନ୍ଦିର ଘାଟେ ସେ ମୋର୍ ରାଧା ମାଇକେ, ସେ ମୋର୍ ସୁନ୍ଦରୀ ରାଧାକେ, ସେ ମୋର୍ ଗୁରା ଚରଚରା ମାଇକେ ଦେଖି ଯାଇଛେଁ। ସେତେବେଲୁ ମୋର୍ ମନରେ ଠିକ୍ ନାଇନ ରେ ପିଲା। ତାହେଲେ କେନ୍ତା କର୍ମା? ହଁ। ହଏ, ହଏ। ନିଜେ ସେ ବୋଲେ କିଏ ହୋ? ଦୂତୀକେ? ତାହାକୁ ଡାକଲେ ଆମର ଡାକ ଶୁନବେ? ସତେ ଶୁନବେ? ବାବୁରେ, ତାହେଲେ ତୋର ଗିୟର ଟିକେ ଚେଞ୍ଜ କର। ବାବୁ, ତାହେଲେ ଡାକଲେ ଶୁନବେ? ଆଗୋ ଧନ ମାଲିକେ ମୋର ଦେଖଲା ବେଲୁ। ବାବୁରେ, ହେଟା ନାଇଁ ହୁଏ। ଓ କ୍ୟାଁ କ୍ୟାଁ। ଆଗୋ ଧନ ମାଲିକେ ମୋର ଦେଖଲା ବେଲୁ। ଆଗୋ ଧନ ମାଲିକେ ମୋର ଦେଖଲା ବେଲୁ। ଇ ମୋର୍ ମନ, ଏ ମୋର୍ ମନ ସୀତନା ବନାରେ ସୁନା, ମୋର ଧନ, ମୋର ରାନୀ, ମୋର ସୁନା, ମୋର ଗେହ୍ଲେଇ, ଆସ ରେ ମୋର ଦୂତୀ ନବୀନା, ଆସ ଗୋ ମୋର ନବ ନବୀନା। ଆଗୋ ଧନ ମାଲିକେ ମୋର ଦେଖଲା ବେଲୁ। ଆଗୋ ନଥ ପିନ୍ଧିକେ ମୋର ଦେଖଲା ବେଲୁ। ଆଗୋ ନଥ ପିନ୍ଧିକେ ମୋର ଦେଖଲା ବେଲୁ। ଆଗୋ ଲିଷ୍ଟି ମାଖିକେ ମୋର ଦେଖଲା ବେଲୁ। ଏ ମୋର୍ ମନ ସୀତନା ବନାରେ ସୁନା, ମୋର୍ ଧନ, ମୋର୍ ରାନୀ, ମୋର୍ ଗେହ୍ଲେଇ, ଆସ ରେ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ନବ ନବୀନା। ବାବୁରେ, ଆର୍ କାଣା ହେଇଛେ ଜାନିଛୁ? ଆଗୋ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ, ମୁହଁକେ ଯାଉଛେ ମାନି ଗୋ ଧନ, ମୁହଁଟା ଯାଉଛେ ଝକି। ଗୋ ଡେବ୍ରି ନାକେ ତାର ନଥଟେ ପିନ୍ଧିଛେ, ମୁହଁଟା ଯାଉଛେ ଝକି ଗୋ ସୁନା, ମୁହଁଟା ଯାଉଛେ ଝକି। ଆର୍ ମତେ ଦେଖି କରି ହସି ଦେଲା ଯେ। ମିଠା ଘି। ତାର କଥା ଥି ଝରୁଛେ ମହୁକି ମିଠା ଯେ, ମହୁକି ମିଠା ଯେ, ମହୁକି ମିଠା ଯେ। ସଖା ହୋ, କାଣା ହେଇଛେ? ହଏ ରେ, କଥା କହେଲେ ତ କିଛି ନାଇଁ ଶୁଭେ। ସେ ମୋର୍ ସୁନ୍ଦରୀ ରାଧା ମାଇ କଥା କହୁଥନ୍ ଯେ, ହେ ଟୁଣୁ ମହୁକି ମିଠା ଝରୁଥାଏ ଯେ, ମୁଇଁ କିଛି ନାଇଁ ଜାନି ପାରବା। ବାବୁରେ, ମତେ ସେଟା ଦେଖିକରି ମତେ ସେ ମୋର୍ ରାଧା ମାଇ, ସେ ମୋର୍ ରାଧା ମାଇ ନା ଲାଗୁଛେ। ହଁ, ଆଗୋ ଡେବେରୀ ନାକେ ତାର ନଥଟେ ପିନ୍ଧିଛେ, ଆର୍ ମୁହଁଟା ଯାଉଛେ ଝକି ଗୋ ସୁନା, ମୁହଁଟା ଯାଉଛେ ଝକି। ଆର୍ ମତେ ଦେଖି କରି ହୁସି ଦେଲା ଯେ ମୁଇଁ ନାଇଁ ପାରୁଛେଁ ଟାକି ଗୋ ରାନୀ, ନାଇଁ ପାରୁଛେଁ ମୁଇଁ ଟାକି। ଏ ତାର କଥା ଥି ଝରୁଛେ ମହୁକି ମିଠା ଯେ, ମହୁକି ମିଠା ଯେ, ମହୁକି ମିଠା ଯେ। ଇ ମୋର୍ ମନ ସୀତନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ମୋର୍ ଗେହ୍ଲେଇ, ମୋର୍ ସୁନା, ଆସ ରେ ମୋର୍ ଦୂତୀ ନବୀନା, ଆସ ଗୋ ମୋର୍ ନବ ନବୀନା। ବାବୁରେ, ହେତେ ତ ହେଇଛେ ଯେ କିଛି କଥା ନାଇଁ। ଆର୍ କାଣା ହେଇଛେ ଜାନିଛୁ କେଁ? ଆଗୋ କାଣା ମାଖିଥିଲା ଦିହି ଗୁଟା ଯେ ତାର ବାସନା ଯାଏ ଚହଟି ରେ ସୁନା, ବାସନା ଯାଏ ଚହଟି। ବାବୁରେ, ଇ ଗାଁର ସେକ୍ରେଟାରୀ ଆଜ୍ଞା କୃଷ୍ଣ କଳାରେ କମିଟି, ସେକ୍ରେଟାରୀ କମିଟି ଆଜ୍ଞା କୃଷ୍ଣ କଳାରେ 10 ଟଙ୍କା ପ୍ରଦାନ କରିଛନ୍ତି ବୋଲେ ଆନନ୍ଦ କବାର। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ହୋ ବୋଲେ ଆନନ୍ଦ କବାର। ବାବୁ, ଆର୍ କାଣା ହେଇଛେ? ଆଜ୍ଞା, ତମେ ଯେନ୍ଟା ବୋଲବ ହେଲା। ଇନୁ ବି ଖାଲି ସମ୍ବଲପୁରୀ ବୋଲବେ ସକାଳ। ତମେ ଯେନ୍ଟା ବୋଲବ ସେଟା ହେବା, ହେଲା। ତମେ ଯେନ୍ଟା କହେବ ହେଲା। ହେଲା, ଜୁହାର। ବାବୁରେ, ହେଟା କାଁ ସାବୁନ ବୋଲଛୁ ରେ ଭକୁଆ ତୁଇ? ହେଟା କାଁ ସାବୁନ ମାଖିଥିବେ? ବାବୁରେ, ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର ବାସନା ଯାଏ ଚହଟି ରେ ସୁନା, ବାସନା ଯାଏ ଚହଟି। ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର ବାସନା ଯାଏ ଚହଟି ରେ ସୁନା, ବାସନା ଯାଏ ଚହଟି। ଆଗୋ ଛମ୍ ଛମ୍, ଆଗୋ ଛମ୍ ଛମ୍ ପଏଁରି ବାଜୁଥିଲା ଯେ ମୋର୍ ଧକ୍ ଧକ୍ କରୁଥାଏ ଛାତି ରେ ସୁନା, ଧକ୍ ଧକ୍ କରୁଥାଏ ଛାତି। ବିପିନ ବଏଲେ ତାକେ ନି ପାଏଲେ, ବିପିନ ବଏଲେ, ବିପିନ ବଏଲେ ରେ, ବିପିନ ବଏଲେ। ଏ ମୁଇଁ ତ କାନ୍ଦୁଥିବି ରାତି ଦିନ। କାଁ କରୁଛୁ ତୁଇ ଯା? ବାବୁରେ, ତାହାକେ ଯଦି ନାଇଁ ପାଏମି, ଯଦି ନାଇଁ ଆନଦେଲେ, ମୁଇଁ ରାତ ଦିନ, ରାତ ଦିନ କାନ୍ଦୁଥିବି ବୋଲଛେଁ। ହଁ। ବାବୁରେ, ଆଗୋ ନଥ ପିନ୍ଧିକେ ମୋର୍ ଦେଖଲା ବେଲୁ, ଆଗୋ ଗୋଲ ମୁହିଁକେ ମୋର୍ ଦେଖଲା ବେଲୁ, ହୋଏ ଗୋ ଧାର ମୁହିଁକେ ମୋର୍ ଦେଖଲା ବେଲୁ, ଇ ମୋର୍ ମନ ସୀତନା ବନା ରେ ସୁନା। ବାବୁରେ, ଲଲିତ ବାଗ। ବାବୁରେ, ଲଲିତ ବାଗ, ଭବାନୀ ବାଗ ଆଉ ଗୁଣନିଧି ବାଗ 50 ଟଙ୍କା ପ୍ରଦାନ କରିଛନ୍ତି, ବୋଲ ଆନନ୍ଦ ଏକବାର। ତାଙ୍କରି ଚଲା ପଥରେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଏ ତୁତି ଶୁଣୁଛନ୍ ଭାଇ? ହଁ। କେନ୍ତାଟାକେ ଶୁନବେ? ସତେ? କେନ୍ତା ଦିଶୁଛେ? ସ୍ୱର୍ଗର ଅପସରୀ ଲେଖେଁ? ସତେ? ହଁ। କେନ୍ତା ଡାକଲେ ଶୁନବେ? ରସେଇ ବସେଇ କରି ଡାକଲେ ଯାକ ଶୁନବେ। ହେ ଆସ ଦୂତୀ କେ ଗୋ ଯିବ ଜୀବନ। ଏ ଆସ ଦୂତୀ କେ ଗୋ ଯିବ ଜୀବନ। ବାବୁରେ, ଏଛେନ୍ ମୂଲ କରି ହସଲେ ଯେ ମତେ ବଢ଼ିଆ ଲାଗଲା। ହଁ, ହେ ଦେଖ ତ ଆସୁଛନ୍ ଦବଡ଼ି ଦବଡ଼ି। ନୁହେଁ ସେ ରେ ଭକୁଆ, ଆମର ମ୍ୟାନେଜର ଗାଁ ଯେ ହେଟା। ବାବୁରେ, ଏ ଆସ ଦୂତୀ କେ ଗୋ ଯିବ ଜୀବନ। ଆସ ଦୂତୀ କେ ଗୋ ଯିବ ଜୀବନ। ଇ ରସାଲି ଛଏଲି ନାରୀ ରତନ ଗୋ ନାରୀ ରତନ। ଆର୍ ଭେଟୁଛେଁ ମୁଇଁ ସପନ। ଆର୍ ଭେଟୁଛେଁ ମୁଇଁ ସପନ। ଆର୍ ଭେଟୁଛେଁ ମୁଇଁ ସପନ। ଝୁରୁଛେଁ ରାତି ଦିନ। ତୋର୍ ବିନେ ଆଖି ମୋ ନିଦ ନାଇଁନ। ଏ ଆସ ଦୂତୀ କେ ଗୋ ଯିବ ଜୀବନ। ଏ ଆସ ଦୂତୀ କେ ଗୋ ଯିବ ଜୀବନ। ଇ ରସାଲି ଛଏଲି ନାରୀ ରତନ ଗୋ ନାରୀ ରତନ। ଆର୍ ଭେଟୁଛେଁ ମୁଇଁ ସପନ, ଝୁରୁଛେଁ ରାତି ଦିନ, ତୋର୍ ବିନେ ଆଖି ମୋ ନିଦ ନାଇଁନ। ଆର୍ ଭେଟୁଛେଁ ମୁଇଁ ସପନ, ଝୁରୁଛେଁ ରାତି ଦିନ, ତୋର୍ ବିନେ ଆଖି ମୋ ନିଦ ନାଇଁନ। ବାବୁରେ, ଆଗୋ ନାଇଁ, ଆର୍ କାଣା ହେଇଛେ ଜାନଛୁ? ଆଗୋ ଜୁଇ ଯାଇ ମଲି ଅପରାଜିତା, ନାଇଁ ଆଲେ ଦୂତୀ ଜୀବନ ଯାଏତା ଗୋ ଜୀବନ ଯାଏତା। ଆଗୋ ଜୁଇ ଯାଇ ମଲି ଅପରାଜିତା, ନାଇଁ ଆଲେ ଦୂତୀ ଜୀବନ ଯାଏତା ଗୋ ଜୀବନ ଯାଏତା। ଏ ଭାବି ଭାବି ଲେଖିଛେ, ଏ ଭାବି ଭାବି ଲେଖିଛେ, ଏ ଭାବି ଭାବି ଲେଖିଛେ, ମନେ ତାର ଭାବିଛେ, କୁମ୍ଭାର ମୁଡ଼ିଆ ସେ ତ ଲେଖେ ସୁଶାନ। ଆଗୋ ଆସ ଦୂତୀ କେ ଗୋ ଯିବ ଜୀବନ। ଆଗୋ ଆସ ଦୂତୀ କେ ଗୋ ଯିବ ଜୀବନ। ଇ ରସାଲି ଛଏଲି ନାରୀ ରତନ ଗୋ ନାରୀ ରତନ। ଆର୍ ଭେଟୁଛେଁ ମୁଇଁ ସପନ। ଆଗୋ ଭେଟୁଛେଁ ମୁଇଁ ସପନ, ଝୁରୁଛେଁ ରାତି ଦିନ, ତୋର୍ ବିନେ ଆଖି ମୋ ନିଦ ନାଇଁନ। ଏ ବାବୁ, ତୁଇ ତ ଗୁଟେ କଥା ଭୁଲ କରୁଛୁ ରେ ଭକୁଆ। ହ୍ୟାଲୋ। ବାବୁରେ, ତୁଇ ଗୁଟେ କଥା ଭୁଲ କରୁଛୁ। କାଁ କଥା? ତୁଇ ତ ସରଲା ସରଲା ବଲକେ ଖାକି କିଢ଼ାଙ୍ଗ କରି। ବାବୁରେ, ପଦେ ନା ଡାକିଦେମା ତୋର ସାନଟାକେ ଥର। ହଉ, ଠିକ୍ ଅଛେ ରେ, ପଦେ ଗାଇଦେମା, ବାବୁରେ। ଏ ବାବୁ, ଏ ଆସ ରେ ସୁନା ମୋର ନବନ ବୀଣା ରେ। ଆସ ରେ ସୁନା ମୋର ନବନ ବୀଣା, ମୁଇଁ ତ ଡାକୁଛେଁ ନନ୍ଦର କାହ୍ନା, ରାନୀ ରେ ଡାକୁଛେଁ ନନ୍ଦର କାହ୍ନା, ଧନ ସପନେ ମୁଇଁ ଭେଟିଛେଁ ରାତିରେ, ସପନେ ମୁଇଁ ଭେଟିଛେଁ ରାତି। ଏ ଚାରୁ ହାସି ମୋର୍ ଚାନ୍ଦିନୀ ରାତି, ସପନେ ମୁଇଁ ଭେଟିଛେଁ ରାତି ଗୋ, ସପନେ ମୁଇଁ ଭେଟିଛେଁ ରାତି। ସପନ ସୁରେ ମୋର୍ ମାଇକେ ଧରି, ସପନ ସୁରେ ମୋର୍ ରାଧାକେ ଧରି, ମୁଇଁ ତ ଦେଇଥିଲି ଯୁଡ଼େ ଚୁମା। ଏ ବାବୁ, ଭାଲ୍ ତୁଇ ନାଇଁ ଜାନବୁ ବୋଲି କରି, ହେନ୍ତା କରି ମୋର୍ ରାଧା ମାଇକେ ସପନର ସୁରେ ମୁଇଁ ଚୁମା ଯୁଡ଼େ ଦେଇଥିନି ବୋଲୁଛେଁ। ନାଇଁ ବୋ, ତତେ କହି ଦେଉଛେଁ। ବାବୁରେ, ସପନ ସୁରେ ମୋର୍ ମାଇକେ ଧରି, ମୁଇଁ ତ ଦେଇଥିଲି ଯୁଡ଼େ ଚିହ୍ନା, ମୁଇଁ ତୋରେ ଦେଇଥିଲି ଯୁଡ଼େ ଚୁମା। ଆଜି, ଆଜି, ଆଜି ଦେଖିଛେଁ ରେ କୋପର ବଜାର ଚନ୍ଦ୍ରମା। ଗହନା ମଲ୍ଲୀ କିଏ କେତକୀ ରେ? ଗହନା ମଲ୍ଲୀ ମୋର୍ କିଏ କେତକୀ, ଝଟ୍ କରି ଆସନ ଦୂତୀ ଗୋ, ଝଟ୍ କରି ଆସନ ଦୂତୀ। ତୁ ଆସିଲେ ସିନା ଆଣିବୁ ନବୀନା, ତୁ ଆସିଲେ ସିନା ଆଣିବୁ ନବୀନା। ଅଧମ ବିପିନ କରେ ରଚନା। ଏଇଟା ଅଧମ ବିପିନରେ କରେ ରଚନା। ଆଜି, ଆଜି, ଆଜି ଦେଖିଛେଁ ଗୋ ଗୋପର ଚାରୁ ଚନ୍ଦ୍ରମା। ବାବୁରେ ତୁଫାନ, ଯଦି ଦୂତୀ ଆସିଲେ, ଇନେ ଅଟକେଇ କରି ରଖିଥିବୁ। ହଁ। ଇତାର ବି ଏଭାରେଜ ଟୁଟି ଯାଉଛି। ଲାଇନ୍ ଯାଉଛି, ଇଟା ହେଲା ଡିସପ୍ଲେ ନାଇଁ ଯାଏ। ବାବୁରେ, ଯଦି ଦୂତୀ ଇନେ ଆସବେ, ଇନେ ଅଟକେଇ କରି ରଖିଥିବୁ। କାଁ ବୋଲବି? କାଁ ବୋଲବୁ ଜାନିଛୁ? ହଁ। ତୁମର ସେ ଗୋପପୁରର ତୁମର ରସିଆ ପିଲା ଡାକୁଥିଲେ ବୋଲିକରି କହେବୁ। ରସିଆ ବୋଇଲେ ଯା। ହଏ, ହେନ୍ତା ବୋଇଲେ ଯାକ ଦୂତୀ ସୁର୍ ପାଏସନ୍। ହଁ।